ମରେ ଦେ ରେ। ମରା, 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 ମରା। ମରେ ଦେ, ମରେ ଦେ। ଓଏ ରେ, ୟୁଆ, ୟୁଆ, ୟୁଆ। ମରିଗଲୁ। କନ୍ଦା, ତୁଇ ଖାଲି କନ୍ଦେଇ ଦେଉଛୁ। ଆମର ବାବୁ ଛୁଆ କନ୍ଦଉଟେ। କାଇଁ ଗଲା ନିନି? ହଁ? ନିନି କନ୍ଦଉ ତ? ନିନି କନ୍ଦଉ। କେହି ବି ନାଇଁ ଜାନିଥାଇ। ବାଏ ବାଏ ବାବୁ। ଯିବୁ? ଯିବୁ? ହଁ? କହ, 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 କହ। କ୍ୟାଚ୍। ବେଲା ଆଜି। କ୍ଲୋଜ୍ କର। ଗରମରେ ଆଇସୁ, ଫେର୍ ଅଣ୍ଡା ଖାଇ ଯାଉଛୁ, ଥଣ୍ଡା ପି, ଅଣ୍ଡା ନାଇଁ ଖାଇ କରି। ମିଉ କେ ଉଚାମି ବୋଲଛେ, ଦେଖ ନା, ପାଖେ ଯାଉଛେ। ହଁ, ପଛେ ପଛେ ଯା। ମା କାଇଁ ଗଲେ? ମା ଶୋଇଥିବେ। ଶୋଇଦେଇଥିଲେ ଟିକେ ଏଛିନି। ଏଛିନି ତ ଖଟକେ ଯାଇଥିଲେ। ଜୁହାର, ଜୟ ମା ସମଲେଇ। Welcome to your YouTube channel Sasmita Muduli blog. ଆଉ ଆପଣମାନେ ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲରେ ହିଁ ଥିବେ। ଆଉ ଆମେମାନେ ବି ସମସ୍ତେ ଭଲରେ ହିଁ ଅଛୁଁ। ଆଉ ତାର୍ ଆଗରୁ ଯେ ଯେ ମୋର୍ ଚ୍ୟାନେଲ୍ରେ ନୂଆ ଅଛନ୍, ଫାର୍ଷ୍ଟ ଟାଇମ୍ ଦେଖୁଛନ୍, ପାଖେ ଥିବା ଲାଲ୍ କଲର୍ ସବସ୍କ୍ରାଇବ୍ ବଟନ୍କେ ଦବେଇ କରି ସବସ୍କ୍ରାଇବ୍ କରିଦଉନ୍। ଆଉ ତାର୍ ପାଖେ ଥିବା ଘଣ୍ଟିଟାକେ ବି ଦବେଇ ଦେବେ ଆଉ ଅଲ୍କେ ସିଲେକ୍ଟ କରିଦେବେ, ଯେନ୍ତିକି ମୁଇଁ ନୂଆ ନୂଆ ଭିଡ଼ିଓ ମାନେ ଅପଲୋଡ଼ କରମି, ସବୁ ନୋଟିଫିକେସନ୍ ଆପଣମାନଙ୍କର ପାଖକେ ପହଞ୍ଚି ଯିବା। ତ ଇଟା ଦେଖୁନ୍, ଆମର୍ ଅର୍ଜନା ଆଇସଛେ ଆଜି, ଏବେ ହିଁ ଜଷ୍ଟ ସେ ପହଞ୍ଚିଛେ। ଆଉ ଏଟା ନାନୀ ମାନଙ୍କର ପାଖେ ଏଟା ଅଛୁଁ, ବଇଛୁଁ, ଏବେକା ଆସିକରି ସମସ୍ତେ କଥା କୁତି ହିଁ ହଉଛୁଁ। ଆଉ ଏଟା ଆମର୍ ନିନିଟା କିନି ଚକୋଲେଟ୍ ଖାଇଥିଲା, ଆଉ ତାର୍ ଦାଁତଟା ହେଟା ଦେଖଉଥିଲା, କାହିଁ ଲାଗି ତାର୍ ଦାଁତଟା ଆକ୍ଚୁଆଲିରେ କୁଆ ଟାଇପ୍ର ହେଇଯାଇଛେ। ଯିଏ ଆସିଲେ ବି ଚକୋଲେଟ୍ ଆଣି ଦଉଛନ୍, ଭର୍ତ୍ତି ଭର୍ତ୍ତି ଜରି ପୁରା ଫୁଲ୍ ଫୁଲ୍ ଆଣି ଦଉଛନ୍। ତ ଖାଲି ସେ ଚକୋଲେଟ୍ ଖାଉଛେ ଆର୍ ତାର୍ ଦାଁତ୍ ସବୁକେ ଖରାପ୍ କରି ଦଉଛେ ହିଁ। ତ ଏଇଟା ଏବେକା ଆମେ ବାରିଆଡ଼େ ବସିଥିଲୁ ଆଉ କଥା କୁଥି ବି ହଉଥିଲୁ। ଅର୍ଜନା ଆସିଛେ, ସେ ଯିମି କହୁଥିଲା ଆଜି ଏକା ସାଙ୍ଗେ ସାଙ୍ଗ୍, ତ ତାହାକେ ରହିଯା ଆଉ କାଲି ସକାଳୁ ଯିବୁ ବଏଲାକେ ତାପରେ ହଁ କଲା। ଏଇ ବା ଛୁଟି ହେଇଗଲା ରେ ଛୁଆମାନେ ତମର। ଇଆଡ଼ୁ ଆସ କେଁ ଏବେ? ବାଏ ବାଏ। ଏ କାଣା ଆନି ଦେବ ରେ ଆମକୁ? ଚେସ୍। ବାପରେ। କରୁଛେ ଆମର୍ ନିନି। କାଁ କଲୁ ନିନି? କ୍ୟାଚ୍ କରୁଛେ ମୁଇଁ ବଲବା। କ୍ୟାଚ୍ ବୋଲସି। କାଁ କଲୁ ନିନି? ତୁଇ କାଁ କଲୁ ଏଟା? କାଁ କଲୁ? କହ, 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 କହ। କ୍ୟାଚ୍। ବେଲା ଆଜି। ମୁଇଁ ପଢ଼ବାର୍ ବସବି। ମୁଇଁ ପଢ଼ବାର୍ ବସବି। ସେ ଯେନ୍ ଏ ଟାଇପ୍ର ଭଲ୍ ଲାଗେ। ଲାଲଟା। ମୋଟା ମୋଟା ହେଇଥିସି ଯେନ୍, ହେଟା ମୁଇଁ ଖାଏମି। ନାଇଁ ଖାਓ? ନାଇଁ ଖାଉଛେ। କେନ୍ତା ମୋଟା? ହାତ୍ ଧୁଇ ପୂଜା, ହାତ୍ ଧୁଇ ପୂଜା, ଚାଟି ହେବା। ଖାଉ, ଖାଉ। ଭଲ୍ ଲାଗ୍ସି। ଖାଇବୁ? ଖାଇବୁ ମତେ? ବାପା କହିଲେ ମତେ। କଥା କହିଲେ। ଆଉ ଖାଇବ ଲେଖ। ଖାଇବୁ? ହେଟା ନାଇଁ, ହେଟା ଖାଇବୁ ଯେ ହେଟା ଭଲ୍ ଲାଗ୍ସି। ମିଠା ହେଟା ନା, ସେଟା ପାନି ପିଇଲା କେନ୍ତା ଲାଗ୍ବା ଖାଲି। ନାଇଁ କନ୍ଦା, ତୁଇ ଖାଲି କନ୍ଦେଇ ଦେଉଛୁ। ଆମର୍ ବାବୁ ଛୁଆ କନ୍ଦଉଟେ। କାଇଁ ଗଲା ନିନି? ହଁ? ନିନି କନ୍ଦଉ ତ? ନିନି କନ୍ଦଉ। ନିଜର୍ ଭଉଣୀ ମାନକୁ କନ୍ଦାସନ୍ କେଁ? ପାଠ୍ ପଢ଼ବାର୍ କଥା ନାଇଁ, ଛୁଆ ଯେନ୍ କନ୍ଦଉଛେ ଏ କଥା କୁହା ହଉଛେ। ଖାଲି ପଢ଼ାରେ ହେଲେ ହେବା କେଁ? ବାବୁକେ ଦେଖଲେ ସମସ୍ତଙ୍କର୍ ନୁ ପଲେଇ ଆଏସି। ତାର୍ ବାପା ଏଟା କୁନୁ ବାପା। ତ କୁନୁ ବାପା କେରେ ବାବୁ? ଯା, ଯା, ଟିଉସନ୍ ଯା। ବାଏ ବାଏ। ବାଏ ବାଏ, ଦେଖୁଛେ ଇଆଡ଼େ। ମାମା, କାଣା ହେଲା? ନା, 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 ନା। ଚିନ୍ତାମଣି। ଆରେ, କାଁ ଚିନ୍ତା କରୁଛୁ? ତମେ ଦୁଇ ଜଣ ନାଟକ। କେହି ବି ନାଇଁ ଜାନିଥାଇ। ଏ ବାହାରେ ବି ଦୁଇଟା ଡାକଲେ କିନି, ସେ ପପୁର ସାଙ୍ଗେ ବି ଯେନ୍ ଆସିଥିଲା କେ। ଭଞ୍ଜାକେ ଦେଖିକରି ଯିବି ବୋଲେ। ବାହାର ଲାଇଟ୍ ଅନ୍ କରିଦେ ତ। ହଁ। କାଣା ମାଗୁଛ? ହଁ? କେତେ କ୍ୟାରମ ଖେଲୁଛୁ? କ୍ୟାରମ, ଲୁଡୁ। ତମେ ଏଇଟା କର। ପକ, ହଳଦିଆଟା କର। ଲୁଡୁ, ଲୁଡୁ ଖେଲ ଚାଲିଛେ ଏଇଟା, ମାଇ ଭାଞ୍ଜିର। 5। ତତେ ମାରିଦେଲେ କେନ୍ତା କରୁଛୁ? କାନ୍ଦିବୁ? କେନ୍ତା କାନ୍ଦିବୁ ଟିକେ କହିଦେ ତ। ଆଁ? ଏ କରି କାନ୍ଦିବୁ। ଏ କରି କାନ୍ଦିବା ପରେ ଆମର ନିନି। ଜାନଲେ ନ ଖେଲି। ବାରି ଗନି। ଆମର ନିନିର ବି ବାହାରବା ଏବେ। 6। 6, 5 ପଡଲା। କହ। ବାରି ଗଲି। ଆଉ ତାହେଲେ? ହଁ। 5। ସମାନ ପଡଲା ରେ। ମୋରଟା? ତୁଇ ଖେଲି ଜାନଲୁ ନ, ଲୁଡୁ ଖେଲି ଜାନଲୁ ନ। ଲୁଡୁ, ଲୁଡୁ। ତୁଇ କେବେ କେବେଠୁ ଖେଲି ଶିଖିଛୁ ଏଇଟା କହ ତ, ଯେ ଲୁଡୁ ଖେଲି ଜାନଲୁ ନ? ଦପଲାରେ। ହାଁ? ଦପଲାରେ କାର ସାଙ୍ଗେ ଖେଲୁଥିଲୁ? ହାଁ? ମୋର୍ ଦାଦା। ଦାଦା ସାଙ୍ଗେ? ହେଁ? ଜିତୁଥିଲୁ? ଦିଅ, ଦିଅ, 6 ବାହାରଲ। ଆର୍ ଥରେ କେନ୍ ଦେବ? ତମେ ଇଟା ଚଲେଇ ଦେଇଥିତ ଯେ, ହେଥିଲାଗି ପରେ ଦେମି। ଦେ, ଏଟା, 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 ଏଟା ଦେ, ଏଟା ଦେ, ଏଟା ଦେ, ଏଟା ଦେ, ଏଟା ଦେ, ଏଟା ଦେ, ହଁ, ଏଟା ଦେ। ବନେ। ଏ, ମାରିଦେଲା ରେ। ଏ, ମାରିଦେଲା ରେ। ଏ, ଏମାନଙ୍କର ମଜା ଦେଖୁଛେ। ଉଲୁ, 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 ଉଲୁ। କେଡ଼େ ରଡ଼ୁଛେ। ଇତାର ପାଟି ଫେରେଡ଼େ। ହଁ, ତାର ମୁଡ଼େ ବାଜୁଛେ ତାରଟା। ଗୁଟେ ଢୁକେଇ ଦେଲା ତମକୁ। ତମେ ତ ସଦେ ସଦେ ଖେଳୁଛ। ହନୁମାନ, ଆର୍ ଥରେ କହ। କେ ଜାନି କାଁ ବୋଲଛେ ଯେ? କାଁ ବୋଲଛି ରେ? ହନୁମାନ। ହନୁମାନ। କାନା ରେ? ତମକୁ କେତେ ଦୂର ତକ ଆନି ଦେନି ବାପା। ନାଇଁ ମାନନି ମାଲା। ଆମ ନନୀ ମତେ ଏ, ଭାତ ଖାଇଲୁ ନା? ମାରୁଛୁ ନାଇଁ, ମୁଁ ତମକୁ ଦେଖ ତ କେନ୍ତା ମୁଇଁ ନାଇଁ ମାରି ତମକୁ ଜିତେଇ ଦେନି। ମାଲାଟା କା ପଡିଥିଲା। ତମକୁ ସବୁ ଖାଉଛେ, ଚାବି ଖାଉଛେ। ହଁ, ଖୁଜବା। କେନ୍ ଅଛେ ଖୁଜବା ସେ। ଗଦା ଧର, ଚାବି କାଣା ଧରୁଛୁ? ତୁଇ ତୋର୍ ଟାସ୍କ କରି ଯା। ଆର୍ ସକାଲୁ ଉଠଲେ କରୁଥିବୁ। ସବୁଟା ସ୍କୁଲରେ ଏକା। ହଁ? ସବୁଟା ସ୍କୁଲରେ। ହଁ, ତ ଟିଉସନ ଯୁଡ଼େ ନମ୍ବର ଦେଇଛନ୍। ଆରେ, ଟିଉସନରେ ଟାସ୍କ ନାଇଁ ଦେକେ? ଗ୍ରୁପରେ ଛାଡ଼ବ ବୋଲିଥିଲା ହେଟା। ଟିଉସନରେ ଟାସ୍କ କରବୁ ଯା। ଗଡ଼ିଆ ଆଇଛୁ ଯେ ନାନୀ ଘରକେ। ପାଇ ହେବୁ ଫେର୍। ତ ଗଲେ ବଲାଙ୍ଗୀର ଆଇବ ହୋ ଫେର୍। ଆଇବାର ନାଇଁ। ବାଏ ବାଏ କରିଦେ। କଲେ। ଏଟା ବାନ୍ଧବ ନା ହୋ। ଆଇ ଓଜନଟା ଏଟା। କାଣା? ଆଉ ଅର୍ଚ୍ଚନା ତ ଆସିଥିଲା କାଲି, ଆଉ ରହ ବଏଲାକେ ରହେଲା ନାଇଁ, ଯ କହେଲା କି ଯିମୁ ଯିମୁ କହୁଥିଲେ, ବାକି ମୋର୍ ସୁବ୍ରତ ବି ଯିମି ଯିମି କହୁଥିଲା, ତାର୍ ଗଲା ପରେ କାମ୍ ଥିଲା ତ ସେଥିର୍ଲାଗି ବାକି ରହିଯ ବଏଲାକେ ରହିଗଲେ। ଆଉ ଏଇଟା ଆଜି ସକାଲୁ ତାମାନେ ବାହାରୁଛନ୍ ଯିବାର୍ ଲାଗି ଘରକେ। ତ ବୋଇଲେ କାନୁ ପଚରଉଥିଲି ଖାଲି। ତମେ ବାସନ ମାଜା କଲେ ମା ମାନେ ଝି ଘର କଥା ତମେ ଛାଡ। ଯିବ। ଆରେ, ଯିମା। ତମ ହିରୋକେ ନିଅ। ଦୁଇ ଲୋକ ମ୍ୟାଚିଂ ହବ ଗଲେ। ଆଉ ଏଇଟା ଯେହେତୁ ସକାଳୁ ବାହାରିଥିଲେ, ଆମର୍ ବାବୁର ଟ୍ୟୁସନ୍ ଟାଇମ୍ ବି ଥିଲା, ତ ହେଆଡ଼ୁ ଦେଇକରି ଯିବାର ଥିଲା ତାଙ୍କର, ତ ବାବୁକେ ବି ନିଅ ଛାଡ଼ିଦେବ ବୋଲିକରି ଏଇଟା କହେଲୁ। ହଁ, ଧରିକରି ଯା। ଏ ବାଏ ବାଏ ବାବୁ। ଯିବୁ? ଯିବୁ? ହଁ? ଯିବୁ କାଏଁ? ଯିବୁ ତୁଇ? କାଣା ଖାଇଛୁ? ହଁ? Bye bye. Bye.